ଲାଗି ତୋର ମା ଡାକିଛେ ମତେ, ବାବୁ ଚା ପିଇବ ଆସ ଆସ। ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛ? ଆଶା କରୁଛେଁ ମା ସମଲେର୍ କୃପାରୁ ସମସ୍ତେ ଭଲ୍ ଥିବ। ତ ଫ୍ରେଣ୍ଡସ୍, କିଛି ଆମେ ଇ ଟାଇପ୍‌ର ଭିଡ଼ିଓ ଏଡ଼ିଟିଂ ଶିଖ୍ମା କାଇନ୍ ମାଷ୍ଟର ଆପ୍‌ରେ। ତ ଭିଡ଼ିଓକେ ଲାଷ୍ଟ ଯାକ ବନି ରହ, ଭିଡ଼ିଓକେ ସ୍କିପ୍ ନାଇଁ କରବ। ଯଦି ଭିଡ଼ିଓକେ ସ୍କିପ୍ କରିଦେଲ ବୋଲେ ବୁଝି ନାଇଁ ପାର। ଆର୍ ଯଦି ଆମର୍ ଚ୍ୟାନେଲ୍‌କେ ନୂଆ ହିଁ ଆସିଛ ବୋଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅ। ଇ ଚ୍ୟାନେଲ୍‌ରେ ଏନ୍ତା ଟ୍ରେଣ୍ଡିଂ ଷ୍ଟାଟସ୍ ଭିଡ଼ିଓ ମାନେ ପାଇପାରବ। ଆର୍ ଇଥି ମୁଇଁ ଯେତ୍କି ବି ମେଟେରିଆଲ୍ ଆଉ PNG photo use କରୁଛେଁ, ସବୁ ଡିସ୍କ୍ରିପ୍ସନ୍‌ରେ ମିଲିଯିବା, ଯାଇକି ଡାଉନଲୋଡ୍ କରି ପକାବ। ଆର୍ ଆପଣମାନେ ଯଦି କାଇନ୍ ମାଷ୍ଟର ନାଇଁନ ବୋଲେ ସେଇଟା ବି ଡିସ୍କ୍ରିପ୍ସନ୍‌ରେ ଲିଙ୍କ୍ ଦିଆ ହେଇଛେ, ଯାଇକି ଡାଉନଲୋଡ୍ କରି ପକାବ। ତ ଲେଟ୍ ନାଇଁ କରୁ, ଯାଉଁ ଭିଡ଼ିଓକେ ଝାଏଁଗଲା ଷ୍ଟାର୍ଟ କର୍ମା। ତ ମୁଇଁ କାଇନ୍ ମାଷ୍ଟର ଓପନ୍ କରି ସାରିଲିନ। କାଇନ୍ ମାଷ୍ଟର ଓପନ୍ କରି ସାରିଲା ପରେ କିଛି ଇ ଟାଇପ୍‌ର ଇଣ୍ଟରଫେସ୍ ଦେଖବାର୍‌କେ ମିଲବା। ତ ନ୍ୟୁ ପ୍ରୋଜେକ୍ଟକେ କ୍ଲିକ୍ କର୍ମା। କ୍ଲିକ୍ କରିକରି 9.16କେ ଟଚ୍ କରିକରି ଆମର ତଲେ କ୍ରିଏଟ୍ ଲେଖା ହେଇଛେ, ତାହାକେ କ୍ଲିକ୍ କରିଦେମା। କ୍ଲିକ୍ କରି ସାରିଲା ପରେ କିଛି ଆମର ଇ ଟାଇପ୍‌ର ଇଣ୍ଟରଫେସ୍ ପଲେଇ ଆଇବା। ତ ଆମେ ବ୍ୟାକଗ୍ରାଉଣ୍ଡ ଫଟୋ ଗୁଟେ ନେଇଯିମା। ଲେଫ୍ଟ ସାଇଡ଼୍‌ରେ ଦେଖ, ଗୁଟେ ଆମର ଇମେଜ୍‌ର ଅପସନ୍‌ଟେ ମିଲବା, ତାହାକେ କ୍ଲିକ୍ କର୍ମା। କ୍ଲିକ୍ କରିକି ତାହାକେ ଆମେ ହ୍ୱାଇଟ୍‌ର ଆମର ସିଲେକ୍ଟ କରିଦେମା। ସିଲେକ୍ଟ କରିଦେଇ ସାରିଲା ପରେ ତାହାକେ ଘିଚିକରି ଆମେ ବଢ଼େଇ ଦେମା 20 ସେକେଣ୍ଡ ତକ୍। ବଢ଼େଇ ଦେଇ ସାରିଲା ପରେ ବ୍ୟାକ୍ ପଲେଇ ଆସ୍ମା, ଆର୍ ଇନ କିଛି ଆମେ ଟେମ୍ପଲେଟ୍ ଭିଡ଼ିଓ ନେଇଯିମା। ତ ମୁଇଁ ଟେମ୍ପଲେଟ୍ ଭିଡ଼ିଓ ନେଇଯାଉଛେଁ, ଆପଣମାନେ ବି ନେଇଯିବେ। ଇଥି ଯେତ୍କି ବି ଭିଡ଼ିଓ ଆଉ ଫଟୋ ଲାଗୁଛେ, ସବୁ ଡିସ୍କ୍ରିପ୍ସନ୍‌ରେ ଦେଇଦେମି, ଯାଇକି ଡାଉନଲୋଡ୍ କରି ପକାବ। ତ ଇନୁ ଭିଡ଼ିଓ ନେଇଯିମା। ତ ଲେୟର୍‌କେ ଯିମା, ଲେୟର୍‌ରୁ ମିଡ଼ିଆକେ ଯିମା, ଆଉ କିଛି ଆମେ ଗ୍ରୀନ୍ ସ୍କ୍ରିନ୍‌ର ଭିଡ଼ିଓ ନେଇଯିମା। ତ ମୁଇଁ ନେଇଯାଉଛେଁ, ଆପଣମାନେ ବି ନେଇଯିବେ। ତ କିଛି ମୁଇଁ ଇ ଟାଇପ୍‌ର ନେଇଗନି। ନେଇ ସାରିଲା ପରେ ତାହାକେ ଆମେ କିଛି ଜୁମ୍ କରିଦେମା। ତ ରାଇଟ୍ ସାଇଡ଼୍‌ର ତଲକେ ପଲେଇ ଆସ୍ମା, ଦେଖବ ଇନ ଗୁଟେ ବକ୍ସ ଚିହ୍ନର ଅପସନ୍‌ଟେ ମିଲବା, ତାହାକେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ କିଛି ଇ ଟାଇପ୍‌ର ଆମର ପଲେଇ ଆସ୍ବା। ପଲେଇ ଆସ୍ଲା ପରେ ଆମର ହ୍ୱାଇଟ୍ ବକ୍ସକେ କ୍ଲିକ୍ କରିଦେମା, ଆମର ଫୁଲ୍ ସ୍କ୍ରିନ୍ ହେଇଯିବା। ତ ଦେଖୁଥିବେ, କିଛି ଆମର ଇ ଟାଇପ୍‌ର ଭିଡ଼ିଓ ଇହାଦେ ବନି ଯାଇଛେ। ତ ଇନୁ ଆମର ଏକ୍ସଟ୍ରା ପାର୍ଟ କାଟିଦେମା, ପୁରା ଲାଷ୍ଟ ନିକେ ପଲେଇ ଆଏମା। ଲାଷ୍ଟ ନିକେ ପଲେଇ ଆସି ସେ ଭିଡ଼ିଓକେ କ୍ଲିକ୍ କର୍ମା, ସେ ଆମର ଟେମ୍ପଲେଟ୍ ଭିଡ଼ିଓକେ କ୍ଲିକ୍ କର୍ମା। ରାଇଟ୍ ସାଇଡ଼୍‌ର ଉପର ଭାଲେ ଦେଖବ, ଗୋଟେ କଇଁଚି ଚିହ୍ନର ଅପସନ୍‌ଟେ ମିଲବା, ତାହାକେ କ୍ଲିକ୍ କର୍ମା। କ୍ଲିକ୍ କରି ତାହାକେ ସେକେଣ୍ଡ ଅପସନ୍‌କେ ଆମର କ୍ଲିକ୍ କରିଦେମା। ତ ଆମର ଏକ୍ସଟ୍ରା ପାର୍ଟ ମାନେ କଟିଯିବା। କଟି ସାରିଲା ପରେ ଆମେ ଷ୍ଟାର୍ଟିଂ ନିକେ ପଲେଇ ଆସ୍ମା, ଆଉ ଆମର ସେ ଟେମ୍ପଲେଟ୍ ଭିଡ଼ିଓକେ କ୍ଲିକ୍ କର୍ମା। କ୍ଲିକ୍ କରି ରାଇଟ୍ ସାଇଡ଼୍‌ର ତଲକେ ପଲେଇ ଆସ୍ମା। ତ ଦେଖବ, ଇନ ଗୁଟେ ଆମର କ୍ରୋମା କିର ଅପସନ୍‌ଟେ ମିଲବା, ତାହାକେ କ୍ଲିକ୍ କର୍ମା। କ୍ଲିକ୍ କରି ତାହାକେ ଆମର ଅନ୍ କରିଦେମା। ତ କିଛି ଇ ଟାଇପ୍‌ର ଆମର ହେଇଯିବା। ତ ଇହାଦେ ଆମେ ଗ୍ରୀନ୍ କଲର୍ ଇନ ସିଲେକ୍ଟ କରିଦେମା। ତ ଦେଖବ, ତଲେ ଗୁଟେ ଆମର ରେଡ୍ କଲର୍ ଯେନ୍ ଆମର ଅଛେ, ସେନ କି କଲର୍ ଲେଖା ହେଇଛେ, ତାହାକେ କ୍ଲିକ୍ କର୍ମା। କ୍ଲିକ୍ କରି ଆମର ଗ୍ରୀନ୍ ସ୍କ୍ରିନ୍ ଆମର ସିଲେକ୍ଟ କରିଦେମା। ତ ଆମେ ରେଡ୍‌କେ କମେଇ ଦେମା, ଗ୍ରୀନ୍‌କେ ଫୁଲ୍ ଆମେ କରିଦେମା। କରିଦେଇ ସାରିଲା ପରେ ଓକେ ମାରିଦେମା। ତ ଅଟୋମେଟିକ୍ ବ୍ୟାକଗ୍ରାଉଣ୍ଡ ରିମୁଭ୍ ଆମର ହେଇଯିବା। ତ ଇହାଦେ ଆମର ନିଜର ଫଟୋ ସିଲେକ୍ଟ କରିଦେମା। ତ ଇନୁ ବ୍ୟାକ୍ ପଲେଇ ଆସ୍ମା। ବ୍ୟାକ୍ ପଲେଇ ଆସ୍ଲା ପରେ ଇନୁ ଆମେ ନିଜର ଫଟୋ ନେଇଯିମା। ତ ଲେୟର୍‌କେ ଯିମା, ଲେୟର୍‌ରୁ ମିଡ଼ିଆକେ ଯିମା, ଆର୍ ଆମେ ଫଟୋ ନେଇଯିମା। ତ ଆପଣମାନେ ଯେନ୍ ଫଟୋ ନେବାର୍ ଲାଗି ଚାହୁଁଥିବେ, ସେ ଫଟୋ ଇନ ସିଲେକ୍ଟ କରିଦେବେ। ତ ମୁଇଁ ଫଟୋ ଦେଇ ଦଉଛେଁ, ଆପଣମାନେ ବି ଦେଇଦେବେ। ଇନୁ ଆମକୁ ଚାରଟାରୁ ପାଞ୍ଚଟା ଫଟୋ ନେବାର୍‌କେ ପଡ଼ବା। ତ ସେ ଫଟୋ ନେଇଯିମା। ନେଇ ସାରିଲା ବେଲେ ଲେଫ୍ଟ ସାଇଡ଼୍‌ର ଉପର ଫାଲେ ଦେଖବ, ଥ୍ରୀ ଡଟ୍‌ର ଅପସନ୍‌ଟେ ମିଲବା, ତାହାକେ କ୍ଲିକ୍ କର୍ମା। କ୍ଲିକ୍ କରିକି ସେଣ୍ଡ ଟୁ ବ୍ୟାକ୍ କରିଦେମା। ତ ଆମର ପଛଫାଲକେ ପଲେଇ ଯିବା। ଆର୍ କିଛି ଭିଡ଼ିଓକେ ଆମେ ଆଗକେ ବଢ଼େଇ ଦେମା, ଆଉ ସେ ଫଟୋକେ ଆମେ ଜୁମ୍ କରିଦେମା, ଆଉ କିଛି ଇ ଫ୍ରେମ୍ ଭିତରେ ଆମେ ଆଡ଼ଜଷ୍ଟ କରି ରଖିଦେମା। ତ ଦେଖୁଥିବେ ଫ୍ରେଣ୍ଡସ୍, ମୁଇଁ କିଛି ଇ ଟାଇପ୍‌ର ଫଟୋ ନେଇଗନି। ଫିର୍ ସେଇ ଫଟୋକେ କ୍ଲିକ୍ କର୍ମା, କ୍ଲିକ୍ କରିକି ସେ ଫଟୋର ପୁରା ଲାଷ୍ଟ ଯାକ ପଲେଇ ଯିମା। ପଲେଇ ସାରିଲା ପରେ ଇନ ଆଉ କିଛି ଆମେ ଫଟୋ ନେଇଯିମା। ତ ଲେୟର୍‌କେ ଯିମା, ଲେୟର୍‌ରୁ ମିଡ଼ିଆକେ ଯିମା, ଆଉ କିଛି ଫଟୋ ଇନ ଆମେ ସିଲେକ୍ଟ କରିଦେମା। ତ ମୁଇଁ ସିଲେକ୍ଟ କରିଦଉଛେଁ, ଆପଣମାନେ ବି କରିଦେବେ। ତ କିଛି ମୁଇଁ ଇ ଟାଇପ୍‌ର ନେଇଗନି, ତାହାକେ ବି ଆମେ ସେଣ୍ଡ ଟୁ ବ୍ୟାକ୍ କରିଦେମା। ଲେଫ୍ଟ ସାଇଡ଼୍‌ର ଉପର ଭାଗ ଦେଖବ, ଥ୍ରୀ ଡଟ୍‌ର ଅପସନ୍ ମିଲବା, ତାହାକେ କ୍ଲିକ୍ କର୍ମା। କ୍ଲିକ୍ କରିକି ସେଣ୍ଡ ଟୁ ବ୍ୟାକ୍ କରିଦେମା। ତ ସେଟା ବି ଆମର ବ୍ୟାକ୍ ଫାଲକେ ପଲେଇ ଯିବା। ଆଉ ସେ ଫଟୋକେ ବି କିଛି ଆମେ ଆଡ଼ଜଷ୍ଟ କରି ରଖିଦେମା। ରଖିଦେଇ ସାରିଲା ପରେ ସେ ଫଟୋର ଫେରି ଲାଷ୍ଟ ନିକେ ପଲେଇ ଯିମା। ଲାଷ୍ଟ ନିକେ ଯାଇକରି ଇନ ଆଉ ଗୁଟେ ଫଟୋ ନେଇଯିମା। ତ ଫେରି ବ୍ୟାକ୍ ପଲେଇ ଆସ୍ମା, ଲେୟର୍‌କେ ଯିମା, ଲେୟର୍‌ରୁ ମିଡ଼ିଆକେ ଯିମା, ଆଉ ଇନ ଫେରି ଫଟୋ ଆମେ ନେଇଯିମା। ତ କିଛି ଇ ଟାଇପ୍‌ର ଫଟୋ ମୁଇଁ ଇହାଦେ ନେଇଯାଉଛେଁ। ନେଇ ସାରିଲା ପରେ ତାହାକେ ବି ସେଣ୍ଡ ଟୁ ବ୍ୟାକ୍ କରିଦେମା। ଥ୍ରୀ ଡଟ୍‌କେ କ୍ଲିକ୍ କର୍ମା, କ୍ଲିକ୍ କରିକି ସେଣ୍ଡ ଟୁ ବ୍ୟାକ୍ କରିଦେମା। ତ ଇଟା ବି ଆମର ବ୍ୟାକ୍ ଫାଲକେ ପଲେଇ ଯିବା। ସେ ଫଟୋକେ ବି କିଛି ଆମେ ଆଡ଼ଜଷ୍ଟ କରି ରଖିଦେମା। ତ ଦେଖୁଥିବେ ଫ୍ରେଣ୍ଡସ୍, ବହୁତ ଇଜି ଏ ଏନ୍ତା ଭିଡ଼ିଓ ମାନେ ଏଡ଼ିଟିଂ କରବାର୍ ଲାଗି। ତ ଫଟୋଟା ଆଉ ଟିକେ ଇନୁ ଆମେ ଫଟୋକେ ଆମେ ଆଗକେ ବଢ଼େଇ ଦେମା, ଆଉ କିଛି ଇନ କାଟିଦେମା। ସେ ଫଟୋକେ କ୍ଲିକ୍ କର୍ମା, କଇଁଚି ଚିହ୍ନକେ ଯାଇକରି ସେକେଣ୍ଡ ଅପସନ୍‌କେ କ୍ଲିକ୍ କରିଦେମା। ତ ଇନୁ ଆଉ ଗୁଟେ ଆମେ ଫଟୋ ସିଲେକ୍ଟ କରିଦେମା। ତ ଲେୟର୍‌କେ ଯିମା, ଲେୟର୍‌ରୁ ମିଡ଼ିଆକେ ଯିମା, ମିଡ଼ିଆକେ ଗଲା ପରେ ଆଉ କିଛି ଫଟୋ ଇନୁ ଆମେ ସିଲେକ୍ଟ କରିଦେମା। ତ କିଛି ମୁଇଁ ଇ ଟାଇପ୍‌ର ନେଇଗନି, ତାହାକେ ବି ଆମେ ସେଣ୍ଡ ଟୁ ବ୍ୟାକ୍ କରିଦେମା। ସେ ଫଟୋକେ କ୍ଲିକ୍, ଲେଫ୍ଟ ସାଇଡ଼୍ର ଥ୍ରୀ ଡଟ୍କେ କ୍ଲିକ୍ କର୍ମା ଆଉ ସେଣ୍ଡ ଟୁ ବ୍ୟାକ୍ କରିଦେମା। ଆଉ ସେ ଫଟୋ ବି କିଛି ଆମେ ଆଡ଼ଜଷ୍ଟ କରି ରଖିଦେମା। ତ ଦେଖୁଥେ ଫ୍ରେଣ୍ଡସ୍, ଇ ଟାଇପ୍ର ଭିଡ଼ିଓ ଆମେ ଏଡ଼ିଟିଂ କର୍ମା। ତ ବହୁତ ସୁନ୍ଦର ହେବା ଭିଡ଼ିଓକେ, ଭିଡ଼ିଓ ପୁରା ମୁଲୁ ଶେଷ ଯାକ ଦେଖୁନ୍। ତ ଫେର୍ ଗୁଟେ ଫଟୋ ଇନ ଦେଇଦେମା। ତ ଲେୟର୍କେ ଯିମା, ଲେୟର୍ରୁ ମିଡ଼ିଆକେ ଯିମା ଆଉ କିଛି ଫଟୋ ଦେଇଦେମା। ତ ମୁଇଁ କିଛି ଇ ଟାଇପ୍ର ଫଟୋ ଦେଇଦେନି। ଦେଇ ସାରିଲା ପରେ ଥ୍ରୀ ଡଟ୍କେ କ୍ଲିକ୍ କର୍ମା ଆଉ ତାକେ ବି ସେଣ୍ଡ ଟୁ ବ୍ୟାକ୍ କରିଦେମା। ଆଉ ସେ ଫଟୋକେ ବି କିଛି ଆମେ ଆଡ଼ଜଷ୍ଟ କରି ରଖିଦେମା। ତ ଫ୍ରେଣ୍ଡସ୍, ଏନ୍ତା ଭିଡ଼ିଓ ମାନେ କ୍ରିଏଟ୍ କରବାର୍ ଲାଗି ବହୁତ ମେହନତ ଲାଗୁଛେ। ଯଦି ଆମର୍ ଚ୍ୟାନେଲ୍କେ ଫାର୍ଷ୍ଟ ଟାଇମ୍ ଆସିଛ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ। ଇ ଚ୍ୟାନେଲ୍ରେ ଆଗକେ ବି ଏନ୍ତା ଟ୍ରେଣ୍ଡିଂ ଷ୍ଟାଟସ୍ ଭିଡ଼ିଓ ମାନେ ପାଇପାରବ। ତ କିଛି ଆମର ଇ ଟାଇପ୍ର ଭିଡ଼ିଓ ବନି ଯାଇଛେ। ଦେଖୁଥିବେ ଫ୍ରେଣ୍ଡସ୍, ବହୁତ ସୁନ୍ଦର ହେଇଛେ। ଆପଣମାନେ ବି ନିଜର ଫଟୋ ଦେଇକିରି 2 ମିନିଟ୍ ଭିତରେ ଏନ୍ତା ଭିଡ଼ିଓ ଏଡ଼ିଟିଂ ମାନେ କରିପାରବେ। ତ ଇହାଦେ ଆମେ ଆଉ କିଛି ଆମେ ଟେମ୍ପଲେଟ୍ ଭିଡ଼ିଓ ୟୁଜ୍ କର୍ମା। ତ ପୁରା ଷ୍ଟାର୍ଟିଂ ନିକେ ପଲେଇ ଆସ୍ମା, ଲେୟର୍କେ ଯିମା, ଲେୟର୍ରୁ ମିଡ଼ିଆକେ ଯିମା ଆଉ କିଛି ଇନ ଆମର ଟେମ୍ପଲେଟ୍ ଭିଡ଼ିଓ ନେଇଯିମା। ତ ମୁଇଁ ନେଇ ଯାଉଛେଁ, ଆପଣମାନେ ବି ନେଇଯିବେ। ତ ଫ୍ରେଣ୍ଡସ୍, କିଛି ଆମେ ଇ ଟାଇପ୍ର ନେଇଯିମା। ନେଇ ସାରିଲା ପରେ ସେତେ କିଛି ଆମେ ଜୁମ୍ କରିଦେମା। ତ ମୁଇଁ କିଛି ଇ ଟାଇପ୍ର ଜୁମ୍ କରିଦେନି। ଦେଖବ, ଇନ ଗୁଟେ ଆମର ସାଉଣ୍ଡ ଚିହ୍ନାର ଅପସନ୍ଟେ ମିଲବା, ତାହାକେ କ୍ଲିକ୍ କର୍ମା ଆର୍ ତାର ସାଉଣ୍ଡକେ ଆମେ ଅଫ୍ କରିଦେମା। ଅଫ୍ କରିଦେଇ ସାରିଲା ପରେ ବ୍ୟାକ୍ ପଲେଇ ଆସ୍ମା, ସେ ଭିଡ଼ିଓକେ ଫେର୍ କ୍ଲିକ୍ କର୍ମା, କ୍ଲିକ୍ କରି ରାଇଟ୍ ସାଇଡ଼୍ର ତଲକେ ପଲେଇ ଆସ୍ମା। ତଲକେ ପଲେଇ ଆସ୍ଲା ପରେ ଦେଖବ, ଇନ ଗୁଟେ ବ୍ଲେଣ୍ଡିଂର ଅପସନ୍ଟେ ମିଲବା, ତାହାକେ କ୍ଲିକ୍ କର୍ମା, କ୍ଲିକ୍ କରିକି ତାହାକେ ସ୍କ୍ରିନ୍ କରିଦେମା। ତ ଆମର ବ୍ୟାକଗ୍ରାଉଣ୍ଡ ରିମୁଭ୍ ହେଇଯିବା। ତ ଦେଖୁଥିବେ ଫ୍ରେଣ୍ଡସ୍, ଇ ଟାଇପ୍ର ଇହାଦେ ଆମର ଭିଡ଼ିଓ ବନି ଯାଇଛେ। ତ ବହୁତ ସୁନ୍ଦର ହେଇଛେ ଭିଡ଼ିଓ। ତ ଦେଖୁଥିବେ ଫ୍ରେଣ୍ଡସ୍, ଇ ଟାଇପ୍ର ଭିଡ଼ିଓ ଇହାଦେ ବନି ଯାଇଛେ। ତ ଇହାଦେ ଆମର ଭିଡ଼ିଓ ପୁରା ବନିକି ରେଡ଼ି ହେଇଗଲାନ। ଖାଲି ଆମେ ଏଥି ଲିରିକ୍ସ ସଙ୍ଗଟା ଆମର ଆଡ଼୍ କରିଦେମା। ତ ମୁଇଁ ଲିରିକ୍ସ ସଙ୍ଗ ଆଡ଼୍ କରିଦଉଛେଁ, ଆପଣମାନେ ବି କରିଦେବେ। ତ ଷ୍ଟାର୍ଟିଂ ଟିକେ ପଲେଇ ଆସ୍ମା, ଲେୟର୍କେ ଯିମା, ଲେୟର୍ରୁ ମିଡ଼ିଆକେ ଯିମା ଆଉ କିଛି ଲିରିକ୍ସ ସଙ୍ଗ ଦେଇଦେମା। ତ ମୁଇଁ କିଛି ଇ ଟାଇପ୍ର ଲିରିକ୍ସ ସଙ୍ଗ ଦେଇ ଦଉଛେଁ, ଆପଣମାନେ ବି ଦେଇଦେବେ। ଯଦି ଆପଣମାନେ ଲିରିକ୍ସ ସଙ୍ଗ ଚେଞ୍ଜ କରବାର୍ ଲାଗି ଚାହୁଁଥିବେ ବୋଲେ ୟୁଟ୍ୟୁବ୍କେ ଯାଇକରି ବହୁତ ସାରା ଏନ୍ତା ଲିରିକ୍ସ ସଙ୍ଗ ମିଲିଯିବା, ଯାଇକି ଡାଉନଲୋଡ଼ କରି ପକାବେ। ତ କିଛି ଉପର ଫାଲେ ଇ ଟାଇପ୍ର ଆମେ ଆଡ଼ଜଷ୍ଟ କରି ରଖିଦେମା। ରଖିଦେଇ ସାରିଲା ପରେ ରାଇଟ୍ ସାଇଡ଼୍ର ତଲକେ ପଲେଇ ଆସ୍ମା। ଦେଖବ, ଇନ ବ୍ଲେଣ୍ଡିଂର ଅପସନ୍ ମିଲବା, ତାହାକେ କ୍ଲିକ୍ କର୍ମା। କ୍ଲିକ୍ କରିକି ତାକେ ବି ଆମର ସ୍କ୍ରିନ୍ କରିଦେମା। ତ ଆମର ବ୍ୟାକଗ୍ରାଉଣ୍ଡ ରିମୁଭ୍ ହେଇଯିବା। ତ ଭିଡ଼ିଓ ଇହାଦେ ପୁରା ବନିକରି ଆମର ରେଡ଼ି ହେଇଗଲାନ। ତ ଥରେ ଭିଡ଼ିଓକେ ପ୍ଲେ କରିକି ଦେଖୁଁ ଆମର ଭିଡ଼ିଓ କେନ୍ ଟାଇପ୍ର ବନିଛି। ତ ଦେଖୁଥିବେ ଫ୍ରେଣ୍ଡସ୍, ବହୁତ ସୁନ୍ଦର ହେଇଛେ ଭିଡ଼ିଓ। ଆପଣମାନେ ବି ଏନ୍ତା ଭିଡ଼ିଓ ଏଡ଼ିଟିଂ ମାନେ ନିଜର ମୋବାଇଲରେ କରିପାରବେ। ତ ଭିଡ଼ିଓ ଇହାଦେ ପୁରା ବନିକି ରେଡ଼ି ହେଇଗଲାନ। ତ ଭିଡ଼ିଓକେ ଇହାଦେ ଆମେ ସେଭ୍ କରିଦେମା। ରାଇଟ୍ ସାଇଡ଼୍ର ଉପର ଫାଲେ ଦେଖବ, ଗୁଟେ ସର୍ଚ୍ଚ ଚିହ୍ନର ଅପସନ୍ଟେ ମିଲବା, ତାହାକେ କ୍ଲିକ୍ କର୍ମା, କ୍ଲିକ୍ କରିକି ସେଭ୍ କରିଦେମା। ତ ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗିଥିବା। ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ ଆଉ କମେଣ୍ଟ କରିକିରି ବତେଇଦେବ କି ଆପଣମାନଙ୍କୁ ଭିଡ଼ିଓଟା କେନ୍ତା ଲାଗଲା। ତ ଆଜିର ଲାଗି ଏତ୍କି, ଫେର୍ ଗୁଟେ ମିଲମା ନୂଆ ଭିଡ଼ିଓରେ। ବାଏ ବାଏ, ଜୟ ମା ସମଲେଇ।